ଶ୍ରୀ ରମନ ରଞ୍ଜନ କାର୍ଯ୍ୟକ୍ରମକୁ ଆୟୋଜନ କରୁଥିବା ଅଭିଜ୍ଞ ବିଧାୟକ। ବଡ଼ ଆଶ୍ଚର୍ଯ୍ୟର କଥା ଯେ ଏ ରେଲୱେ ସାଇଡିଂ କରିବା ପାଇଁ ଗ୍ରାମ ସଭା ସଭାପତି ଏବଂ କଂଗ୍ରେସ ଦଳର ସଭାପତି ବସିବା, ଯାହା ସୁନ୍ଦରଗଡ଼ ହରିପାଲ ବିଧାୟକ ମହୋଦୟ, ଶ୍ରୀମତୀ ବର୍ଷା ସିଂ ବରିହା, ପୂର୍ବତନ ବିଧାୟକ ଝାରସୁଗୁଡ଼ା, ଶ୍ରୀମତୀ ସେହାଙ୍ଗିନୀ ଛୁରିଆ, ଏ ବିରୋଧ ସଭା ଆୟୋଜନ କରାଯାଇଛି। ଏ ସଭାର ଉଦ୍ଦେଶ୍ୟ ରାଜ୍ୟ ସରକାର ଏବଂ କେନ୍ଦ୍ର ସରକାର ଯେଉଁ ଅବିଚାର କରୁଛି, ତାକୁ ବିରୋଧ କରିବା ପାଇଁ ଆଜି ଏବଂ ବିଜେପି ମିଳିତ ଭାବରେ ଦାବି କରୁଛନ୍ତି। ଏହାର ପ୍ରତିବାଦ କରିବା ପାଇଁ ସୁନ୍ଦରଗଡ଼ ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆପଣମାନେ ବି ଜାନବାର କଥା ସୁନ୍ଦରଗଡ଼ରେ ରାଜନୈତିକ ମାହୋଲ କେନ୍ତା ଅଛେ, କେନ୍ତା ମାନେ ସତ୍ତାଧାରୀ ପାର୍ଟି ବିଜେପି ଏଖେନ୍ ସତ୍ତାରେ ଅଛେ, ଆଉ ଯିଏ ଦୀର୍ଘ ଦିନ ଧରିକିରି ସତ୍ତାରେ ଥିଲା, ମାନେ ବିଜେଡି ଆମର ରାଜ୍ୟ ସରକାରରେ ଥିଲା, ସେ ଏଖେନ୍ କେନ୍ତା ବିରୋଧୀ ଦଲ ପାଲଟି ଯାଇଛେ। ଦର୍ଶକ ବନ୍ଧୁ, ରାଜନୈତିକ ଖବର ଇଥିର୍ ଲାଗି କହୁଛେଁ, ହୁଏତ ଅନେକ ଚ୍ୟାନେଲ ନୁ ଆପଣମାନେ ଖବର ପାଇପାରନ୍, କିନ୍ତୁ ଇ ପ୍ରକାର ଡେସ୍କ୍ରିପସନ୍, ଇ ପ୍ରକାର ଅନୁଧ୍ୟାନ ଆପଣକେ, ଇ ପ୍ରକାର ବର୍ଣ୍ଣନା ଆପଣକେ କେହି ପ୍ରକାର ନି ଦିଅନ୍ତ, ଖବରଟା ଇ ଏଙ୍ଗେଲ ଥି କେହି ନି ଦିଅନ୍ତ। ମୁଇଁ ହେଥିର୍ ଲାଗି ନେଇକିରି ଆଇଛେଁ ଆଜିର୍ ଖବର, ଯେନ୍ ବିଜେଡିର ପ୍ରତିବାଦ ସଭା ହଉଛେ ଡିଆରଡିଏ ଛକ୍ ଥି କାଲି ମଣ୍ଡପ ସାମନା ଥି। ଦର୍ଶକ ବନ୍ଧୁ, ମୋର୍ ଜାନବାର୍ ଥି, ମତେ ତ 43-44 ବରଷ ହେଇଗଲାନ, ମୋର୍ ଜାନବାର୍ ଥି ଯେବେନୁ ହୋସ୍ ସମ୍ଭାଲଲି, ୟା ସୁନ୍ଦରଗଡ଼ କହିକେ ଯାଉନ୍, ଆଉ କାହାକେ ବି ପଚରେଇ ପାରନ୍, ମାନେ ଏନ୍ତା ପ୍ରତିବାଦ, ମାନେ ସ୍ଥାନୀୟ ମୁଦ୍ଦାକେ ନେଇକିରି କୌଣସି ରାଜନୈତିକ ଦଲ ମାନେ ପ୍ରତିବାଦ କରବାରଟା ସୁନ୍ଦରଗଡ଼ରେ ହୁଏତ ପ୍ରଥମ ଆଏ। ସେଟା କଂଗ୍ରେସକେ କହୁନ୍ କି ବିଜେପିକେ କହୁନ୍ କି ଆପଣ ବିଜେଡିକେ କହୁନ୍, କେଭେ ପ୍ରତିବାଦ ନି ହେଇଥାଇ। କିନ୍ତୁ ଯାହା ହଉ, ବିଜେଡି ସ୍ଥାନୀୟ ମୁଦ୍ଦାକେ ନେଇକିରି, ଲୋକମାନଙ୍କର ଆୱାଜକେ ନେଇକିରି, ମାନେ ସରକାର ନି ଥିଲା, ଥିଲା ବେଲେ ତ ଦୁସରା କଥା, ଏଖେନ୍ ବିପକ୍ଷରେ ଅଛେ ବେଲେ ସମସ୍ତଙ୍କର ସାମନାକେ ନେଇକିରି ଆଇଛେ। ଆଉ ଏଇଟା ଗଣତନ୍ତ୍ର ଲାଗି ଗୁଟେ ଭଲ୍ ଖବର ଆଏ ଦର୍ଶକ। ଯେ ଲୋକମାନଙ୍କର ଆୱାଜ ସରକାର ତକ୍ ପହୁଞ୍ଚାବାର କଥା, ଯେନ୍ ପଲିଟିକାଲ ପାର୍ଟି ମାନେ ଖାଲି ଭାବୁଛନ୍ ଯେ ସରକାରରେ ଆସିଗଲେ ଆମେ ପଇସା ବନାମୁ, ତାଙ୍କର ନେତାମାନେ ଭାବୁଛନ୍ ଯେ ଆମେ ଖାଲି ଆମର ପୁଞ୍ଜି ବନାମୁ, ଇଲେକ୍ସନରେ ଜିତମୁ, ସେନୁ ଟିକେ ହଟବାର କଥା। ଆଉ ଲୋକମାନଙ୍କର ଖବର, ଲୋକମାନଙ୍କର ସମସ୍ୟାକେ ଉପସ୍ଥାପନ କରବାର କଥା। ଯିଏ ସରକାରରେ ଅଛେ ସେ ସମାଧାନ କରବାର କଥା, ଯିଏ ବିପକ୍ଷରେ ଅଛେ ସେ ଲୋକମାନଙ୍କର ଛୋଟ ନୁ ଛୋଟ ମୁଦ୍ଦା ହେଲେ ବି ସମସ୍ତଙ୍କର ସାମନାରେ ଆନବାର କଥା। ଦର୍ଶକ ବନ୍ଧୁ, ହୁଏତ ବିଜେଡି ଆଏଜ୍ ତାର୍ ଯେନ୍ ବିପକ୍ଷର ରୋଲକେ ବଢ଼ିଆ ସେ ନିଭଉଛେ, କମ ସେ କମ ସୁନ୍ଦରଗଡ଼ରେ। ଇଥିର୍ ଲାଗି 11-12ଟା ଏମଏଲଏ ଆଏଜ୍ ସୁନ୍ଦରଗଡ଼ରେ ମାନେ ବିକ୍ଷୋଭ ସଭା ଯେନ୍ ଅଛେ, ପ୍ରତିବାଦ ସଭା ଯେନ୍ ଅଛେ, ସେଥିରେ ସାମିଲ ହେଇଛନ୍। କିଛି ପୂର୍ବତନ ଏମଏଲଏ, କିଛି ଏଖେନ୍ର ଏମଏଲଏ, ସମସ୍ତେ ମିଶିକିରି ଗୁଟେ ମଞ୍ଚରେ ଏକତ୍ରିତ ହେଇଛନ୍ ସୁନ୍ଦରଗଡ଼ର ଲୋକମାନଙ୍କର ଲାଗି। କାଏଁଥିର୍ ଲାଗି ପ୍ରତିବାଦ ହଉଛେ, ଆପଣମାନେ ତ ଅଳ୍ପ ବହୁତେ ସମସ୍ତେ ଜାଣିଥିବେ। ବରପାଲି ସାଇଡିଂ ଯେନ୍ ସେନର୍ ସ୍ଥାନୀୟ ଲୋକମାନେ ବିରୋଧ କରୁଛନ୍, ସେଇ ସାଇଡିଂକେ ବନ୍ଦ କରାଯାଉ କହିକିରି ବିଜେଡି ଇଟା ପ୍ରତିବାଦ କରିଛେ। କିନ୍ତୁ ଆପଣ ବି ଜାଣିଛନ୍, ମୁଇଁ ବି ଜାଣିଛେଁ, ଯେଟା ବହୁତ କାଠିକର ପାଠ ଏ। ଇଥିର୍ ଲାଗି ଏମଏଲଏ ମହୋଦୟ, ଆମର ସୁନ୍ଦରଗଡ଼ ସଦର ଏମଏଲଏ ଯୋଗେଶ କୁମାର ସିଂକେ ଦୁଇ ଦୁଇ ଥର ମାନେ ଆରେଷ୍ଟ ବି କରାଗଲା, ଆଉ ପଛେ ଛଡ଼ା ବି ଯାଇଛେ, ତାର୍ ସାଙ୍ଗେ ଅନେକ ଲୋକ ବି ଆରେଷ୍ଟ ହେଇଥିଲେ। ଦର୍ଶକ ବନ୍ଧୁ, ଭାବୁନ୍, ମାନେ ସରକାର କାହାର ଆଏ? ସାଧାରଣ ଲୋକର ଆଏ କି ପୁଞ୍ଜିପତି ମାନଙ୍କର ଆଏ? ସାଧାରଣ ଲୋକ ଯଦି ଦାବି କରୁଛନ୍ ଯେ ଇନେ ସାଇଡିଂ ନି ହଉ, ସରକାର କାଁଜେ ମନମାନି କରୁଛେ? ସରକାର କାଁଜେ ଲୋକମାନଙ୍କର କଥା ନି ଶୁନବାର୍? କାଁଜେ ଲୋକମାନଙ୍କର ସାଙ୍ଗେ ବସିକିରି କଥା ନି ଲାଗବାର୍ ଯେ ଆପଣକେ କାଣା ଅସୁବିଧା ହଉଛେ କହିକି? ଇ ଜୋର ଜବରଦସ୍ତି ପୁଲିସ ଲଗେଇକିରି ହଟାବାର୍ ଆର୍ ଜୋର ଜବରଦସ୍ତି ସାଇଡିଂ ଚାଲୁ କରବାର୍ ମାନେଟା କାଣା ଆଏ? ଦର୍ଶକ ବନ୍ଧୁ, କାଁଜେ ପ୍ରୋ ପବ୍ଲିକ ନି ହେବାର୍ ମାନେ ସରକାର, ଚିନ୍ତା କରବାର୍ କଥା ଦର୍ଶକ ବନ୍ଧୁ। ଅନେକ ଦାବା କରୁଛନ୍ ସରକାର ଯେ ଆମେ ଲୋକମାନକର୍ ଲାଗି କାମ୍ କରୁଛୁଁ କହିକିରି, କିନ୍ତୁ ସୁନ୍ଦରଗଡ଼େ ତ ଦେଖାଯାଉଛେ ଯେ କୋଇଲା ମାଫିଆ ଲାଗି ମାନେ ଆମର୍ ପ୍ରଶାସନ ତତ୍ପର ଆଏ କହିକିରି। ସରକାରୀ ଅଧିକାରୀମାନେ କେନେ କେନ୍ତା ସାଇଡ଼ିଂ ଚାଲୁ ହେବା କହିକିରି ସେତାର୍ ଲାଗି ଚିନ୍ତାଶୀଲ ଅଛନ୍। କିନ୍ତୁ ସାଧାରଣ ଲୋକକେ କେନ୍ତା ତାଙ୍କର୍ ଯେନ୍ ଦାବି ଜନଉଛନ୍, କାଣା ତାଙ୍କେ ଅସୁବିଧା ହଉଛେ, ତାଙ୍କେ ବୁଝାବାର୍ ନି କାଁଜେ। କାଁଜେ ତାଙ୍କେ ଜୋର ଜବରଦସ୍ତି ହଟା ଯାଉଛେ, ହେଥିର୍ ଲାଗି ଆଜ୍ ବିଜେଡିର ପ୍ରତିବାଦ ସଭା ଆଏ। ଦର୍ଶକ ବନ୍ଧୁ, ମୁଇଁ ନି କହେବାର୍ ଯେ କେନ୍ଟା ଭଲ୍ ଆଏ, କେନ୍ଟା ଖରାପ୍ ଆଏ। ଆପଣମାନେ ତ କିଛି ଦିନ ଆଗରୁ ଦେଖିଥିବେ ଯେ କୋଇଲା ଚୋରି ଅଭିଯୋଗ, କୋଇଲା ମାଫିଆମାନଙ୍କର ଏଗେନଷ୍ଟରେ ସରକାର କେତେ ତତ୍ପର ହେଲେ। ଖଣି ଚୋରି ଯେନ୍ ହଉଥିଲା, କେହି ଜାନି ନି ପାରୁଥିଲେ। ପୁଲିସ୍ନୁ ନେଇକିରି କେହି ଜାନି ନି ପାରୁଥିଲେ, ମିଡ଼ିଆ ଜାନି ନି ପାରୁଥିଲେ। ଅଚାନକ ମିଡ଼ିଆ ଦ୍ୱାରା କଥା ପ୍ରଘଟ ହେଲା, ଆଉ ନେତା ମନ୍ତ୍ରୀ ସମସ୍ତେ ଆଇଲେ, ଆଉ ଇନେ ବହୁତ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା କହେଲା। କୁହା ହେଲା ଯେ ଇନେ ମାନେ ଇ ଯେନ୍ କୋଇଲା ଚୋରି ହଉଛେ, ରାଜସ୍ୱ ହାନି ହଉଛେ ସରକାରଙ୍କର, ତାର ଉପରେ ଦୃଢ଼ କାର୍ଯ୍ୟାନୁଷ୍ଠାନ ହେବା। କିନ୍ତୁ ସିବିଆଇ ଇନକ୍ୱାରି ନି ହେଲା, ହୁଏତ ଭିଜିଲାନ୍ସ ଇନକ୍ୱାରି ହଉଛେ। ଭିଜିଲାନ୍ସ ଇନକ୍ୱାରି ଉପରେ ବି ଆମର୍ ମାନେ ବିଶ୍ୱାସ ଅଛେ, କିନ୍ତୁ କେଭେ ଧରା ପଡ଼ବେ ସେ କୋଇଲା ଚୋର୍? ଖାଲି ଟ୍ରାକ୍ଟର ଚାଲକ ହଉ କି ସେନର୍ ଯୁଗୁଆ ମାନକେ ଧରିକିରି ସରକାର ହାତ ବାନ୍ଧିକିରି ବସିଦେଲେ ହେବା କେଁ? ଏତ୍କି ଦିନ ଯେନ୍ ଇନକ୍ୱାରି ହେଲାନ, ସେଥି କାହାର କାହାର ନାଁ ସାମ୍ନାକେ ଆଇଛେ, ସମସ୍ତେ ଜାନବାର୍ କଥା। ବିଜେଡି ଯେନ୍ ଆଏଜ୍ କୋଇଲା ସାଇଡ଼ିଂ ଲାଗି କରିଛେ ପ୍ରତିବାଦ ସଭା, ଇ କଥାକେ ବି ନିଶ୍ଚିତ ଭାବରେ ଉଠାବାର୍ କଥା ଦର୍ଶକ ବନ୍ଧୁ। କିନ୍ତୁ ଗୁଟେ ଜିନିଷ୍ ଖୁସି ଲାଗଲା ଯେ ବିଜେଡିର ଏତ୍କି ନେତା ଆଏଜ୍ ଗୁଟେ ମଞ୍ଚରେ ମାନେ ଏକତ୍ରିତ ହେଇଛନ୍, ଆଉ ସେମାନେ ସରକାରକେ ଦାବିପତ୍ର ଦେବେ ଯେ ଲୋକମାନଙ୍କର ସାଙ୍ଗେ ଆସିକରି ଠିଆ ହଉନ୍, ଲୋକମାନଙ୍କର କଥା ଶୁଣୁନ୍, ଆଉ ସେନର୍ ଯେନ୍ ବରପାଲି କୋଇଲା ସାଇଡ଼ିଂ ବନ୍ଦ ହଉ କହିକିରି। ଦେଖିକେ ଯେ ପଡ଼ବା ଦର୍ଶକ ବନ୍ଧୁ, ଆଗାମୀ ଦିନ ଥି କାଣା ହଉଛେ। ବିଜେଡିର ଇ ପ୍ରତିବାଦ ସଭା ସଫଳ ହଉଛେ, ସରକାର କଥା ଶୁନୁଛେ, ଲୋକମାନଙ୍କର ସାଙ୍ଗେ ଆସିକରି ଠିଆ ହଉଛେ, ଲୋକମାନଙ୍କରକେ ବୁଝେଇକରି ହୃଦୟ ପରିବର୍ତ୍ତନ କରଉଛେ କି ଲୋକମାନକେ ଆଉ ଏମଏଲଏକେ ଆରେଷ୍ଟ କରିକରି ଇ କୋଇଲା ସାଇଡ଼ିଂ ଚଲାବାର୍ ଥି ମାନେ ଆଗଭର ହଉଛେ। ହୁଏତ କୋଇଲା ସାଇଡ଼ିଂ ଚାଲୁ ହେଇଯାଇଛେ, କିନ୍ତୁ କେତେ ଲୋକ୍ କହୁଛନ୍, ଯେନ୍ତା ଏମଏଲଏ ଦୃଢ଼ୋକ୍ତି କରସନ୍ ଯେ ଆପଣଙ୍କର କୋର୍ଟର ରାୟ ଆସବାର୍ ଅଛେ କହିକରି, କିନ୍ତୁ କାଁଜେ ତାଙ୍କେ ସେ କୋର୍ଟର ରାୟକେ ଅପେକ୍ଷା କରାନି ଯିବା? ଆପଣମାନେ ବି ଜାଣିଛନ୍ ଦର୍ଶକ ବନ୍ଧୁ, ସରକାର କହୁଛନ୍ ଗୁଟେ, କରସନ୍ ଗୁଟେ। ଯେନ୍ତା ଆପଣମାନେ ଜାଣିଛନ୍ ଯେ ଜବରଦଖଲ ହଟବା କହିକରି ସରକାର କହେସନ୍, କିନ୍ତୁ ରଙ୍ଗାଢିପା ଛକରେ କେନ୍ତା ଜଣେ ପୁଞ୍ଜିପତି ଜବରଦଖଲ କରିକରି 39ଟା ଦୁକାନ ଘର ତିଆରି କରିକି ନିଜର ଭାଇ ବନ୍ଧୁ ଥି ବାଣ୍ଟି ଦେଇଛନ୍। ଆଉ ସରକାରନୁ ନେଇକରି ସ୍ଥାନୀୟ ପ୍ରଶାସନ ଚୁପ୍ ଅଛନ୍ ବେଲେ କୋଇଲା ସାଇଡ଼ିଂ କଥା ଟିକେ ତ ବଡ଼ କଥା, ସେ ତାର ଉପରେ ସରକାର ପଦକ୍ଷେପ ନେବେ କାଏଁ? ଆଉ ପ୍ରୋ ପବ୍ଲିକ ହେଇକରି ଲୋକମାନଙ୍କର କଥା ଶୁନବେ କାଏଁ? ଆଗାମୀ ଦିନ ଥି ଦେଖିକେ ଯେ ପଡ଼ବା ଦର୍ଶକ ବନ୍ଧୁ। କିନ୍ତୁ ଗୁଟେ ଜିନିଷ କହିକେ ଯେ ପଡ଼ବା ଯେ ବିଜେଡିର ଏତ୍କି ନେତା ଯେ ଏକତ୍ରିତ ହେଇଛନ୍ ଗୁଟେ ମଞ୍ଚରେ, ଲୋକମାନଙ୍କର କଥାକେ ଉପସ୍ଥାପନ କରି କାଜେ, ଲୋକମାନଙ୍କର ପ୍ରତିବାଦକେ ମାନେ ଏତ୍କି ବଡ଼ ମଞ୍ଚକେ ଆଣିଥିବାରୁ ତାଙ୍କେ ନିଶ୍ଚିତ ଭାବରେ ଧନ୍ୟବାଦ ଦେଇ ପଡ଼ବା। ହୁଏତ ବିରୋଧୀ ଦଲ ଭୂମିକାରେ ବିଜେଡି ତାର ଭଲ୍ ମାନେ କାର୍ଯ୍ୟ କରୁଛେ, ହୁଏତ କିଛି ବରଷ ଆଗରୁ ବି କାମ କରବାର କଥା। ଯେନ୍ତାକି କେନ୍ଦ୍ରରେ ବିଜେପି ସରକାର ଥିଲା, ଆମର ଇନେ ବିଜେପି, ସରି, ବିଜେଡି ସରକାର ଥିଲା, ହେତେବେଲେ କୌଣସି ପ୍ରତିବାଦ ବିଜେଡି ନି କରୁଥାଏ। କିନ୍ତୁ ଏଖେନ୍ ପୁରାପୁରି ରାଜ୍ୟରେ ହଉ କି କେନ୍ଦ୍ରରେ ହଉ, ବିଜେଡି ଏଖେନ୍ ବିରୋଧୀ ଦଲ ହେଇଯାଇଛେ ବେଲେ ଲୋକମାନଙ୍କର ଲାଗି ଭଲ୍ ଆଏ। ସବୁବେଲେ ବିରୋଧୀ ଦଲ ନିଶ୍ଚିତ ଭାବରେ ନିଜର କାମ ଯଦି ଭଲସେ କରବା ହେଲେ ମାନେ ଗଣତନ୍ତ୍ର ଲାଗି ଗୁଟେ ଭଲ୍ ସୂଚନା, ଏଇଟା ଗୁଟେ ଭଲ୍ ଦିନ ଆଏ। ମାନେ ବିରୋଧୀ ଦଲ ଷ୍ଟ୍ରଙ୍ଗ ହେବାର କଥା, ଲୋକମାନଙ୍କର କଥା ଉପସ୍ଥାପନ କରବାର କଥା, ଆଉ ଲୋକମାନଙ୍କର ସୁବିଧା କେନ୍ତା ହେବା ସେଥିର୍ ଲାଗି ସରକାରକେ ମାନେ ମନାବାର ଥି ପୁରା ବାଧ୍ୟତା କରବାର କଥା। ଦର୍ଶକ ବନ୍ଧୁ, ବିଜେଡି ପ୍ରତିବାଦ ସଭା ସରଲା ବାଦ ସରକାର କାଣା ପଦକ୍ଷେପ ନଉଛନ୍ କି ନି ନେବାର୍, ଯଦି ନି ନେବାର୍ ହେଲେ ବିଜେଡି ନେକ୍ସଟ କାଣା କରୁଛେ, ଆମେ ଆଗାମୀ ଭିଡିଓ ଥି, ଆଗାମୀ ଦିନ ଥି କଥା ହେମା। କିନ୍ତୁ ଇଟା ସତ୍ ଆଏ, ଆଜିର୍ ଦିନ ଥି ପ୍ରତିବାଦ ସଭା ହଉଛେ ସୁନ୍ଦରଗଡ଼ର ଡିଆରଡିଏ ଛକରେ, ଆଉ ବହୁତ ଏମଏଲଏ ସାମିଲ ଅଛନ୍, ବହୁତ ପୂର୍ବତନ ଏମଏଲଏ, ମନ୍ତ୍ରୀ ସାମିଲ ଅଛନ୍ ବିଜେଡିର ପ୍ରତିବାଦ ସଭାରେ। ଆମର୍ ସୁନ୍ଦରଗଡ଼ର ଲୋକମାନଙ୍କର ହକ୍ ଉଠେଇ କାଜେ, ହକ୍ର ଆବାଜ ଉଠେଇ କାଜେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ଭିଡିଓ ଯଦି ଭଲ୍ ଲାଗୁଛେ, ଇ ଭିଡିଓକେ ଆପଣମାନେ ଭିଡିଓ ଲିଙ୍କକେ ନିଜର ହ୍ୱାଟ୍ସଅପ୍ ମାଧ୍ୟମରେ ନିଜର ଚିହ୍ନା ଲୋକମାନକେ ପଠଉନ୍, ଆପଣଙ୍କର ଫେସବୁକ୍ର ଭିଡିଓ ଲିଙ୍କ, ୟୁଟ୍ୟୁବ୍ର ଭିଡିଓ ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ପଠଉନ୍। ଆଉ ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ନିଜେ ଜଏନ୍ କରୁନ୍। ଆଉ ଯଦି ଆହୁରି ସପୋର୍ଟ କରିକେ ଚାହୁଁଛନ୍, ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ ନୁ।